ନାଟ ନି କରୁଛୁ, ସବୁଦିନ ପିଟି ଦେମି ନ। ନି କହି, ନି କହି। ଆରେ ସୁରେନ୍ଦ୍ର, କେନ୍ ଭନା ଭିତରେ ଲୁକି ଗଲୁ? ଆବେ। ଆଦେ ମାକର ଲେଖେ ଲଟକ, ହଁ, ଚଘଲୁ। ଇଟା କୁକୁର ଲେଖେ ରଡୁଛି। ଇଟା ଦେଖ କେନ୍ତା ଲଟକିଛେ ଯେ। କୁଇବୁ। Hello everyone, welcome back to my channel. ଜୟ ମା ସମଲେଇ। ଇଟା ଆମେ ଯାଉଛୁ ଜାମ ଖାଇବାର୍ ଲାଗି। ଆଉ କୁସମ ବି ଖାଇମୁ। ସୁରେନ୍ଦ୍ର ମାନେ ତ ଭାଗି ଗଲେନ ହେ ଜାଗାକେ, ଆମକୁ ଡାକଲେନି ବି, କଲ୍ କଲିନି ଯେ ହେନ ଅଛୁ କହଲେ। ଆଉ ଇଟା ଯାଉଛୁ, ଇ ତ କୁଦି କୁଦି ଭାଗି ଗଲା। କ୍ୟା କର୍ମା, ଇଟା ଦେଖୁଥିବ ଜଙ୍ଗଲ, ପୁରା ମସ୍ତ ଭିଉ ଦିଖୁଛେ ଇଟା। ଯାଉଛୁ ଚାଲି ଚାଲି। ଚାଲ ବେ, ଜଲଦି ଚାଲ। କେନ୍ତା ଚାଲୁଛେ ଦେଖ। ଓହୋ, ଟୁକେଲ ମାନକର୍ ଲେଖେ ଚାଲୁଛେ ଦେଖ। ଚାଲି ଦେଖ ବେ। ପୁରା ମସ୍ତ ଭିଉ ଦିଖୁଛେ ଗାଇସ୍। ଆଉ ଚେରେ ମାନକର୍ ଆବାଜ ଶୁନିକରି ତ ପୁରା ମାଇଣ୍ଡ ଫ୍ରେଶ ହେଇଯାଉଛେ। ଶୁନ ଟିକେ କଲେ କଲେ ଥ। ଦେଖ କେନ୍ତା ଜଙ୍ଗଲ। ବହୁତ ଦିନ ହେଲାନ କୁସମ ବି ନି ଖାଇବାର୍, ଜାମ ବି ନି ଖାଇବାର୍। ପହଲା ତ ଜାମ ଗଛ ପଡ଼ସି, ତାପରେ କୁସମ ଗଛ ପଡ଼ସି। ଜାମ ଗଛ, କୁସମ ଗଛ। ପହଲା ତ ଆମ୍ ଗଛ ପଡ଼ବା, ତାପରେ ଜାମ ଗଛ, ତାପରେ କୁସମ ଗଛ। ନି ବେ? ଦେଖିଛୁ? ଓଏ କହୁଛି। ତୁଇ କେନ ଦେଖିଛୁ ଯେ? ଫାଇନାଲି ତାପରେ ଇଟା ଆମ୍ ଗଛ ଦେଖ, ପହଲା ଇଟା ଆମ୍ ଗଛ ଇନକେ ପହଞ୍ଚି ଆସିଲୁନ। ଆମ୍ ତ ଗୁଟେ ଗୁଟେ ଅଛେ। ଆଉ ସୁରେନ୍ଦ୍ର ମାନେ ହେଟା ଅଛେ, ସେଟା ଦେଖୁଥିବ। ଜୁମ୍ କଲେ ବି ଆମର କ୍ୟାମେରା କ୍ୱାଲିଟି ତ ଟିକେ କମ୍ ହେ। ସେ ହେନ ଅଛେ ଜାମ ଗଛ ଇନ। ଚାଲ ତମକୁ ହେନକେ ଟିକେ ଦେଖଉଛେ, ଇନ ହେଲେ 100 ମିଟର ବି ନି ହୁଏ, ଇନ 50 ମିଟର ହେବା। ଚାଲ, ଚାଲ, ଜଲଦି ଚାଲ। ଚାଲ ବେ ଚାଲ। ଆମ୍ ଗୁଟେ ଗୁଟେ ଅଛେ ଇଥିନ୍, ଆମେ ଜାମ୍ ଖାଇବାର୍ ଲାଗି ଆସିଛୁଁ, ଜାମ୍ କୁସମ୍। ଥରେ ତ ଆନିନ ଗାଇସ୍, କୁସମ୍ ଆଉ ଜାମ୍ ଖାଇବାର୍ ଲାଗି। ଏଟା ଦୁଇ ନମ୍ବର ଥର ଆସିଛେ, ଲଙ୍ଗ ବ୍ଲଗଟେ ବନେଇ ଦେସି କହୁଛେ, କଣ୍ଟେଣ୍ଟଟେ ମିଲିଯିବା ଯେନ୍ତା ହଉ। ଏଟା ଦେଖୁଥିବ, ଝାରୁଛନ୍ ଯେ ସୁରେନ୍ଦ୍ର ମାନେ, ଇନୁ ଟିକେ ଦେଖଉଛେ, ଦେଖବ କେନ୍ତା ଝାରୁଛେ ସୁରେନ୍ଦ୍ର। ହେଟା ଦେଖ, ଦେଖ, ବନେ ଗୁଡ଼ା ଦୁ ଛୁଆ ପିଲା ମାନେ ବି ଆସିଛନ୍। କେନ୍ତା ଡାକଲ ଆନି ବି ଆମକୁ, ଖସ୍ ଖସ୍ ଭାଗି ଆଲୁ। କ୍ୟା ଜିନି ଡାକଲୁ? କେନ୍ତା ରଡୁଛେ ଦେଖ। ଏଟା ଦେଖ, ପରେଶୀ କେତେ ଜାମ୍ ବେଟଲାନ ଯେ। ଏଟା ଜାମ୍ ମାନେ ଝାରୁଛ ତ ଲଢ଼େଇ ଚାଲିଛେ ଏଟା। ଇଆଡ଼େ ଝାରତ ଯାଉଛ ଯେ ଯାହାରଟା ହେ ବେଟତ ଯାଉଛ। ଆଉ ଇଆଡ଼େ ଦେଖୁଥିବ ଯୁଗଲ ପିଲାକେ କେନ୍ତା ବାଡ଼ିରେ ହଲଉଛେ ଯେ, ଝାରୁଛେ ବାଡ଼ିରେ। ଏ ତାର ଫେଭରେଟ୍ ପରେ ଜାମ୍ ନି ବେ? ନି ସେ, କୁସମରୁ ଜାମ୍ ତତେ ଫେଭରେଟ୍ ନି ଲାଗେ? ଆମ୍ ହୁଏ ଲାଗ୍ସି। ଯେନ୍ତା ହଉ ଜାତୀୟ ଫଲ ଆମ୍ବ ଏନି। ନି? ଏଟା ଦେଖୁଥିବ, ସୁରେନ୍ଦ୍ର ଆମକୁ ଡାକଲାନି ବି ଖସ୍ ଖସ୍ ଆକଲା ଲୁକି କରି ଭାଗି ଆଲା। ଫାଇନାଲି ମୁଇଁ ଭାଗି ଆନି, ଦେଖ, ଏତ୍କି। ଏତ୍କି ଏଟା ଜାମ୍। ମୁଇଁ ଏତ୍କି ଝାରିଛେ ଏଟା। ଲା, ଲା, ଲା। ଗୁଠେ ବି ନି ପଡଲା ରେ। ଏଇଟା ଦେଖ। ଏ, ଦେଖ। ମୁହଁ ମନକେ ଟିକେ ଟିକେ ଦେଖ। ଦେଖା, ମୁହଁ ଟିକେ, ମୁହଁ ଟିକେ ଦେଖା। ଏ ବୁଆ। ପରେଶ ବାଲ୍ କଟେ ହେଇଛେ ଯେ ପୁରା ହିରୋ ଲେଖେ ଦିଖୁଛେ। ଆର୍ମି କଟ୍। ଆର୍ମି କଟ୍ ପରେ ହେଟା। ମୋର୍ ଲାଗି ଝାରି ଦିଅ ରେ, ଆମେ ବେଟମୁ। ଦେଖା ରେ, କେଡ଼େ କେଡ଼େ ଜାମ୍ ହେ ଦେଖେଇଦମା ଗାଇସ୍ ମାନକୁ। ଗାଇସ୍ ମାନକୁ ଦେଖାମା ଦେ। ଜାମ୍ କେଡ଼େ କେଡ଼େଟା ହେଇଛେ। ଦେ, ତୋର ମୁନାଟା ଦିନ। ଏଟା ପରେଶର ଡିସ୍କିସ୍ କଟ୍ ଖାକି ତିନିଟା ଭରିଛେ। ଦେଖ, ରେ ଜାମ୍। ଆମର ରେ ପରେଶର। ଏଟା ଦୁହି ଜଣକର। ଏଟା ଆର୍ ମୁନକରଟା ତୁମେ ଜାନିଛେ, ଖାଏମି ନ ସବୁ। ମୁଇଁ ନିକଲା ନି ଝାରେ ନ। କାଣା? ଡାକଲନି, ମୁଇଁ ବି ଏତ୍କି ଭରିଥିତି କିନି ଆସିଥିଲେ ସାଙ୍ଗେ। ଓ ଇତାକେ ଦେଖ, ମୁଇଁ ତ ଗୁଠେ ବି ନି ଝାରବାର୍ ଗାଇସ୍। ଓ ଇତାକେ ଦେଖ, ଆସିକରି କେତେ ବେଟି ଦେଲାନ ଯେ। ହଁ, ଦେଖ ରେ, କେତେ ବେଟଲାନ ଯେ। କୁସମ ଯେ, କୁସମ ଝାରଲ ନ? କୁସମ ଗଛନୁ ଭାଗି ଆସିଛୁଁ କହସି। ଝୁଲେ ଅଛି। କୁସମ ଗଛନୁ ଭାଗି ଆନୁ ନ, କୁସମ ଖେଇକରି କହୁଛ, ଫୋନ କରିଛୁ ଯେ। आपन का स्टाइल, କେଁ आपन का स्टाइल? ଦେଖ ନ। ଏ, ତୁଇ କାଣା କହୁଥିଲୁ ରେ ମତେ? ଫୋନ୍ ଲଗେଇଦେଲି ସୁରେନ୍ଦ୍ର ନ, କାଁ କହୁଥିଲୁ? କାଲୁକେ ବି ଆନୁଥିଲୁ କହୁଥିଲୁ ରେ। ମୁଇଁ କାଲୁ କେନେ କରୁନି। ଜାନିକରି ଆନୁଛେ ସୁର, ଠକୁଛେ କହୁଥିଲୁ। କାଲୁ ନି କହଲେ ବି ତୁଇ ଜାନିକରି ଆନୁଛୁ କହୁଥିଲୁ କି ନି ମତେ? ନି କହି। ନି କହି। କାଇଁ ନିକଲା କାଇଁ କହବୁ? ମୁଇଁ ଜାନିକରି ଆନଲି କି କୁଦି କୁଦି ଆସିଛି। ମୁଇଁ ଭାଲୁର ଛୁଆ ବାଲା। ଇଏ ମୁଇଁ। ନାଟକ ନି କର, ତୁ ସବୁଦିନ ପିଟି ଦେମି ନ। ନି କହି, ନି କହି। ଉଡ଼ା କୁଦା ନାଇଁ, ଭିଡିଓ ବନା ହେଇଛେ। ତୁଇ କାଁ ଯେ କହଲୁ? ଜାନିକରି ଆନିଥିଲି ମୁଇଁ, କୁଦି କୁଦି ଆସୁଥିଲା, ନି ଦେଖବାର୍। ଏ, ରାଜା ଘରନୁ ମତେ ଦେଖଲୁ କି ନି ରେ? ତାର୍ ବଡ଼ ମା ଘର ନ ଥିଲା, ପଚରାବୁ। ମୁଇଁ ଆଡ଼ୁ ଆସିଛେଁ ପରେ ଲୁକି କରି ଠାକୁର ଘର ଦି। ଦେଖ ନ, ଧର୍ ମୋର୍ ଥିନ୍ ମୁଇଁ ବେଟି ଦେଇଛି। ଏତ୍କି ବି କରି ନି ପାରୁ, ହେତିନ୍ ଅଧା ଜରି ହେଲେ ଭର୍ ଦେ। ମତେ ଜାମ୍ ମୋର୍ ଫେଭରେଟ୍ ହେବା। କୁସମର ଜାମ୍ ମତେ ଭଲ୍ ଲାଗ୍ସି। ଚାଲ, ଚାଲ, ଜଲଦି ଚାଲ। ଫାଇନାଲି ମୁଇଁ ପୁରା ଜାମ୍ ଅଧା ଜରି ଭର୍ଲି, ଝାରି ଝାରି ଇଟା ଗୁଟେ ଜାମ୍, ଜାମ୍ ଖାଇ ଖାଇ ପୁରା ମୋର୍ ମୁହଁ ଶାଗୁଆ ହେଇଗଲାନ ଦେଖବ। ଦେଖୁଛେ? ଟିକେ ଟିକେ। ଦେଖା ସୁରେନ୍ଦ୍ର, ମୁଇଁ କେତେ ଜାମ୍ ଝାର୍ଲି କି? ଆଉ ପରେଶ ତ, ଏଇ ଏତେ। ଆଉ ପରେଶ ସୁରେନ୍ଦ୍ର ଯେନ୍ଟା ଝାରିଥିଲେ ହେଟା ପରେଶ ଘରକେ ଗଲା ଛାଣି, ଆଉ ପେନ୍ ବୁତଲେ ଆନବା। କେତେବେଲେ ଆଏବେ ଯେ କେନ୍ ଜାନେ, ଇହାଦେ କୁସମ୍ ଗଛ୍ ଇନକେ ଯିମୁ। ଚାଲ ରେ ଯିମା। ଚାଲ। ଚାଲ। ହସି ଲାଗୁଛି। ଚାଲ୍, ଚାଲ୍। ମାନେ ଡରୁଛ, ଭାଲୁ ଭୁଲା ଆଇଲେ କାଣା କରିଦେଲେ ବୁଆ, ଜଙ୍ଗଲି ଜାନବର ଥିଲେ। ଜଙ୍ଗଲି ଜାନବର ଲାଗି ଡରୁଛେ ଅତି ମାନେ। ଏଟା ଦେଖ, କ୍ୟା ପାହାଡ଼? ଗନ୍ଧମାର୍ଦନ ପର୍ବତ। କହିଦେ, କହିଦେ। କହନି କି ନି, ଠିକ୍ କହନି କି ନି ବେ? କହି ନି ଜାନି। ଗନ୍ଧମାର୍ଦନ ପର୍ବତ, ହଁ। ଗନ୍ଧମାର୍ଦନ ପର୍ବତ। ହଁ, କହନି ତ ଗନ୍ଧମାର୍ଦନ ପର୍ବତ। ହଁ, କାଣା କହନି? ତୁଇ ତ ନିଜେ କହି ନି ଜାନବା, ମତେ କହୁଛେ। ହେଦିନେ ଗାଇସ୍ ଯାଇଥିନୁ ନରସିଂହନାଥ କେ ବୈଶାଖ ମେଲା ଦେଖି ଯେ କହି ନି ପାରଲି, ଟିକେ ତୁତରେ ଗଲି ଯେ, ହେଟା କହୁଛେ ନ ମତେ। ଏତାକେ ଦେଖ ସୁରେନ୍ଦ୍ରର ଉତ୍ପତ୍ତିଆ, ଗଛ୍ କେ ଚଘି ନି ପାରବାର୍, ଧର୍ ତ ଧର୍ କହୁଛେ। ଚାଲ୍ କୁସମ ଗଛ୍ ଚଘବୁ, ମହୁଲ ଗଛ୍ କେ ଚଘବୁ ଯେ କାଁ କରବୁ? ମହୁଲ ଗଛ୍ କେ ଚଘବୁ ଯେ କାଁ କରବୁ? କୁସମ ଗଛ୍ କେ ଚଘ, ହେଟା ଅଛେ କୁସମ ଗଛ୍। ଫାଇନାଲି ପହଞ୍ଚି ବି ଆସ୍ଲୁନ କୁସମ ଗଛ୍ ଇନକେ। ଚାଲ ତମକୁ ଦେଖଉଛେଁ, ଇନ କେନ୍ତା କେନ୍ତା ଚଘବେ ଯେ, ସୁରେନ୍ଦ୍ର କେ ଦେଖମା ଚଘବା କେ, ଚଘି ପାରବା ହି କେନ୍ତା ଯେ। ଆଉ ମତେ ତ ଲାଗୁଛେ ସୁରେନ୍ଦ୍ର ଚଘି ନି ପାରେ ବୋଲି। ନି ପାରଲେ ଯେ, ନି ପାରଲେ ଯେ। ଚଘ, କେତେ ଅଛେ ଯେ ଭିତରେ ଦେଖବୁ। କାଲ୍ ଇଟା ପରଦିନେ କେଭେ ଆସିଥିନୁ, ଇଟା ଖେଇକରି କେତେ ପକେଇଛୁଁ ଦେଖ। ଚଘ। ଜହ ତ ସେ, ଜହ ଖାଲି ସେ ମହୁଲ ଗଛ୍ କେ ଚଘୁଥିଲି, ଇଥିନ୍ ଚଘି କରି ଦେଖା। ନି ନ କେହି। ଇଟା ଯୁଗଲ ପିଲା ଚଘୁଛେ। ଇଦି ଚଘବ ନ, ଚଘି ପାରବ ବେଲେ। ଓ ହେଦି ଚଘି ନି ପାର। ଜୟ ଶ୍ରୀ ରାମ। ଦେଖ, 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 ଦେଖ। ଏ ଆରେ ସୁରେନ୍ଦ୍ର, କେନ୍ ଭନା ଭିତରେ ଲୁକି ଗଲୁ? ଆବେ। ହେଦି ଚଘି ଦେଖୁଛେ, କ୍ୟା କରବା? ଏ ପୋଙ୍ଗଲ ଦି ଚଘି ପାରବା? ଚଘ ରେ। ଓ ନି ପାରଲେ ଯେ। ଇ ବୁଆ, ଇ ବୁଆ, ଇ ବୁଆ। କେନ୍ତା ଲଟକିଛେ ଦେଖ, ମାକଡ଼ ଲେଖେ। ମାକଡ଼ ବି ଫେଲ୍ ହେ। ଦେଖ ରେ, କୁସମ କେନ୍ତା ଅଛେ ଯେ ହେଟା। କୁସମ ନିନ କହସୁ ଯେ, ପୁରା ଲଦି ହେଇଛେ। ହେଁ? ଜାମ୍ ହେ? ଜାମ୍ କେ ତ କୁସମ କହଲୁ, କୁସମ କେ ତ ଜାମ୍ କହବୁ। ଆଉ ଆମ୍ କେ ବି କୁସମ କହବୁ। ତୁଇ ତ କେଭେ କଥା ଶିଖବୁ ଯେ କେନ୍ ଜାନେ। ଚଘି ତ ନି ପାରଲା, କାଁ କରବା? ଟେକ୍ନୋଲୋଜି ଇଆଡୁ ଅଛେ ବଲ୍, ଇଆଡୁ କେନ୍ ଅଛେ ଟେକ୍ନୋଲୋଜି ଯେ ଇଆଡୁ ଚଘି ହେଲା। ହେମାନକେ ଦେଖ କେନ୍ତା ଚଘି ଗଲେ ନ। ଲଟକି କରି। ଆଉ ଇଆଡୁ ସୁରେନ୍ଦ୍ର ଚଘଲେ କେନ୍ ଆଡୁ ଚଘି ପାରବା? ଇହାଦେ ଯାଉଛେ ମହୁଲ ଗଛି କେନ୍ତା ଲଟକୁଥିଲୁ, କେନ୍ତା ଲଟକୁଥିଲୁ ରେ? ଇହାଦେ ମାକଡ଼ ଲେଖେ ଲଟକ, ହଁ, ଚଘଲୁ। ଦେଖ ରେ, ଦୁଇ ଦୁଇଟା ହେନ ଲଟକି ଯାଇଛେ ଯେ ପଡ଼ଲେ ଗୋଡ଼ ହାତ ଭାଙ୍ଗବା। ଇଟା ଗୁଟେ କାଁ କଥା ରେ, ଦେଖଲୁ କେନ୍ତା ପିରେକେ ଚଘନି ଯେ। କାଁ ପିରେକେ ଚଘଲୁ? କାଣା କହଲୁ? ତୁଇ ଚଘି ନି ପାରବେ ଗଛ। କେନ୍ତା ଆଉ ଚଘି ଦେଲେ? ଗାଇସ୍, ମତେ କହୁଛେ କି ଭାଲୁ ହେଲେ କେନ୍ତା, ଇନ ଭାଲୁ ହେଲେ ମତେ ଗଛ ଚଘି ନି ପାରେ କହୁଛେ। ଗଛ ଚଘଲେ ବି ତ ଭାଲୁ ଯେନ୍ତା ହେତେ ଗଛ ଚଘି ପାରସି, ଚଘି ହିଁ ନି ପାରେ କହୁଛେ ମତେ ଚ୍ୟାଲେଞ୍ଜ। ଦେଖୁଛେ? ନି ସକେ ତ। ସଖି ଗଲେ କାଣା ଦେବୁ? ଚଘି ଗଲେ କାଣା ଦେବୁ? କାଣା ଦେବୁ? ମୋବାଇଲ ଗୁଟେ ନେଇଯାଉ। ମୋବାଇଲ? ଚ୍ୟାଲେଞ୍ଜ ଆକ୍ସେପ୍ଟ। ଚାଲ। ସତେ ତ? ଚାଲ। ଆଉ ନି ଦେଲେ ଯେ ତୋର ମୋବାଇଲ। ନେଇଯାଉ, ଚାଲ। ସିମ୍ ଗୁଟେ ଖାଲି ତମେ। ସିମ୍ କାଁ କରମି ମୁଇଁ? ମୋବାଇଲ ଦେବୁ ବୋଇଲେ ଚଘମି। ଆଉ ମୋବାଇଲ ନି ଦେଲେ ଆଉ କାଁ ଚଘମି ନି ବେ ରାଜା? ସିମ୍ ନାଇଁ ମୋର, ଜାନଛୁ ତ। ହଁ, ପର୍ସନାଲ ସିମ୍ କେ ମୁଇଁ କାଁ କରମି? ମୋର୍ ନ ତ ଅଛେ ନ ସିମ୍। ଫୋନ୍ ନ ଗଲେ ହେନ ମନି ନ, ପର୍ସନାଲ ସିମ୍ ର। କାଣା, କାଣା, କାଣା? ପର୍ସନାଲ ସିମ୍ ର ନାମ। ହଁ। यहाँ पे देख सकते हो कि कहीं नहीं जाना है। या। अच्छा? ଚଘି ଗଲେ କାଣା ଦେବୁ? ଏଟା କେତେ ଦୂରେ ଗାଇସ୍ କହ ତ ଇଟା? ମୋର୍ ମୁଡ଼େ ଅଛେ, ଇନ ଝୁଲନି ବେଲେ ଇଟା ସରିଗଲା। ଏଟା ଦେଖ। ଆ ଚଘି ଦେଖ ବୁଆ। ଚଘି ଗଲେ କାଣା ଦେବୁ? ସକଲେ କାଣା ଦେବୁ? ଏ ପରେଶ! ପକା, ଗୁଟେ ଗୁଟେ ପକାବୁ ହେଲେ ଯେ କ୍ୟାଚ୍ କରମି। ଏ ଆସ ରେ! କୁସମ କେ। ଦେଖ ଗାଇସ୍, କୁସମ ଦେଖୁଛ, କେନ୍ତା ଲଦି ଲଦି ହେଇଛେ ଯେ ଆଦେ, ଆଦେ ଦେଖ, ଏତ୍କି ପକାଲାନ ଗଛ ଉପରୁ ଚଘି କରି। ଇଟା କୁକୁର ଲେଖେ ରଡୁଛେ। ଇଟା ଦେଖ କେନ୍ତା ଲଟକିଛେ ଯେ। କୁଇବୁ, କେନ୍ତା ଲାଗଲା? କୁକୁର ଲେଖେ ରଡୁଥା। ଆ କର। ଇତାର ତ କେଭେ ନି ସରଲାନ, ଜଙ୍ଗଲ ଭିତରେ ବି ରଡବା, ଘରେ ବି ରଡବା, ସେ କୁକୁର ମାକର ଲେଖେ। ଚାଲ ପକା। ଲେ, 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 ଓ, ଆଉଟ। ହ୍ୟାଲୋ ଗାଇସ୍, ମୁଇଁ ଏ ପରେଶ। ପେନ୍ ଆନିକରି ଭାଗି ଆନି ଦେଖ। ଏମାନେ ଇ ପରେଶ କଏଁରୁ ଆଉ ହେ କରି ଯାଇଥିଲେ ପେନ୍ ନେଇ, ଆଉ ନୁନ୍ ମିର୍ଚା ବି ଆନିଛନ୍। ଏଇଟାକେ ଦେଖୁଥିବ। କୁଟୁଣୁଂ କାଟୁଣୁଂ, କୁଟୁଣୁଂ କାଟୁଣୁଂ ବେଟୁଛେ ମୁହୁଲ ବେଟଲା ଲେଖେ। ଏ, ମତେ ନି ଦିଅ। କାଣା ଦେମି? ଏ, ଜାମ, ଏ ସୁରେନ୍ଦ୍ର। ଗାଇସ୍, ବାଟଲାଟା ତ ବଢ଼ିଆ ଲାଗ୍ସି। ଇଟା ମିର୍ଚା ଗୁଣ୍ଡ କେ ଦେଇ ଦେଇଛେ, ନୁନ୍ ଦେଇ ଦେଇଛେ, ଟିକେ ଟେଷ୍ଟ ନି ଲାଗେ। ପୁରା ବାଟି କରି ସିଲ୍ ଥିନ୍ ଆନବ ବେଲେ ପୁରା ବଢ଼ିଆ ଲାଗ୍ସି। ସେଦିନ ଘୋଲ ବନେଇଥିନୁ ଯେ। କେତେ ଅଛେ ଯେ? ତୁଇ ଇ ରାଜା ନି ନିଏ କାଞ୍ଜର? ନି ନଉ। ନି ନିଏ କାଞ୍ଜର? ହଁ, ଚାଲ। ଚାଲ। ହେତ୍କି କୁସମ ତ ସିଝବେ। ହେଦିନ ବି ତ ଆମେ ହେତ୍କି ନେଇଛୁଁ। ଇ ସେ ନେଇଥିତୁ ବୋଲେ ଖୁବ୍ ନେଇଯାଇଥିତୁ। ଫାଇନାଲି ଘରକେ ବି ପହଞ୍ଚି ଆସିଲୁ ନା। ଆଜିର ବ୍ଲଗ ଭଲ୍ ଲାଗଲା ବେଲେ ଲାଇକ୍ ଟେ କରିଦେବ, ସବସ୍କ୍ରାଇବ ଗୁଟେ କରିଦେମା, ଆଉ ଗୁଟେ ବ୍ଲଗ ରେ ଦେଖା ହମା, तब तक के लिए बाय बाय। ଆଜିର ବ୍ଲଗ ଭଲ୍ ଲାଗଲା ବେଲେ ଲାଇକ୍ ଟେ କରିଦେବ, ସବସ୍କ୍ରାଇବ ଗୁଟେ କରିଦେବ, ଆଉ ଗୁଟେ ମିନି, କାଣା ରେ ସୁରେନ୍ଦ୍ର? ମିନି ବ୍ଲଗ କହୁଛେ।